Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବ, ଆମେ ବି ଭଲ୍ ହେଇକି ଅଛୁଁ। ଆମର ଆଡ଼େ କିନି ଖରା ବିଲକୁଲ ଦେବାନି, ଥଣ୍ଡା ପୁରା ବଢିଗଲା କହୁନ୍ ତ, ଆଏଜ୍ ଟିକେ ପୁରା ବେଶୀ ଥଣ୍ଡା ଲାଗୁଛେ। ତ କାଁ କର୍ମା କହୁନ୍, ଥଣ୍ଡା ଲାଗଲା ହେଲେ। ତ ଗାଧି ବୁଡ଼ି ମୁଇଁ ସକାଲର ସବୁ କାମ ସାରିଲିନ, ଖାଲି ଖୁରି ଗିନା ଟିକେ ଜାଲି ତୁନ ତୁନା ରହିଯାଇଛେ, ସେଟା ମାନକେ ପକାମି। ଆଉ ଖୁରି ଗିନା ଟିକେ ଧୁଆ ମଞ୍ଜା ରହିଯାଇଛେ କହୁନ୍ ତ, ନି ଧୁଇ ନ ଖାଏମି ଆଘ, ସେନୁ ପଛେ ବାକି ବୁତା କର୍ମି। ତାରପରେ ଭାତ ବସାମି। ଏଖନିକା ଟାଇମ୍ ହେଇଗଲାନ, 10:20 ହେଇଗଲାନ, ତ ମୁଇଁ ନାସ୍ତା ଖାଇଦେସି। ତାରପରେ ଯେନ୍ଟା ହେବା ଦେଖାଯିବା। ଏଇମାନେ ତ ରାତି ଡ୍ୟୁଟି ଯାଇଥିଲେ, ଆସଲେ ଆଉ ଶୋଇଛନ୍ ଏଖନିକା। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ଚାଲୁନ୍, ମୁଇଁ ଖାଇ ପିଇ ସାରସି, ଆପଣମାନଙ୍କର ସାଙ୍ଗେ ଫେର୍ ପରେ କଥା ହେମି। ଆଉ ଆଜି ଦିନଟା କେନ୍ତା କଟୁଛେ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଖନି କାଏଁ ଆୱାଜ ବି ଆଉଛେ, ଘର ବନା ଚାଲୁଛେ କି କାଣା କହେବ ପରେ। ଚାଲୁନ୍, ଭଏସ ଓଭରରେ ପଛେ କଥା ହେମି, କ୍ୟାମେରା ଷ୍ଟାଣ୍ଡରେ ରଖିକରି ମୁଇଁ ଖାଇଦେସି। ତ ଫ୍ରେଣ୍ଡସ୍, ଏଛନି ନାସ୍ତା ପତର କରି ସାରି କରି ମୁଇଁ ସବୁ ସାମାନ ସଙ୍ଖଲି, ଖୁରିଗିନା ବି ଟିକେ ଥିଲା ମାଜଲି, ସଙ୍ଖଲି ସୁଙ୍ଖଲା କରି ତାରପରେ ଭାତ ବସେଇ ଦେଇଛେଁ। ଏଟା ଦେଖିପାରୁଥିବେ, ଏଠାନେ କଢ଼େଇ ଅଛେ। କାଏଁ ତୁନ୍ ରାନ୍ଧବି ଏଟା ମୁଇଁ ଭାବୁଛେଁ। ଫୁଲକୁବି ଅଛେ, ସିମଲା ଅଛେ, ଆଉ ମୂଲା ଅଛେ, ଟମାଟର ଅଛେ, ଆଲୁ ଅଛେ, ପିଆଜ ଅଛେ, ଏତ୍କି। କାଣା ରାନ୍ଧମି, କାଣା ରାନ୍ଧମି ଭାବୁଛେଁ। ତାହାକୁ କହୁଛେଁ ଯେ ସେମାନେ କହେବାର୍ ନି କିଛି। ତ କାଣା ରାନ୍ଧମି ଯେ କିଏ ଜାନିଛି। ମତେ କିନି ପାତଲଘଣ୍ଟା ଟିକେ ରାନ୍ଧବାର୍ ଲାଗି ମନ ଲାଗୁଛେ, ଖାଲି ଏନ୍ତା ନର୍ମାଲ ସୋଚ୍। ତ ଦେଖୁଁ କାଣା ହଉଛେ ଯେ, ପାତଲଘଣ୍ଟା ଟିକେ ରାନ୍ଧବି, ନହେଲେ ମାନେ କାଲକା ଏତେ ପୁରା ମାନେ ତରକାରୀ ଫରକାରୀ ସବୁ ଖାଇଛୁନି, ଆଜ୍ ତରକାରୀ ବିଲକୁଲ ବି ଇଚ୍ଛା ନି ଲାଗ୍ବା ତରକାରୀ ଖାଇବାର୍ ଲାଗି। ତ କାଣା ରାନ୍ଧବି ଯେ ଭାବୁଛେଁ ମୁଇଁ, ଟେନସନ୍ ହେଇଯାଉଛେ। ଚାଲୁନ୍ ଫ୍ରେଣ୍ଡସ୍, ପରେ କଥା ହେମି, କାଣା ରାନ୍ଧମି କାଣା ନାଇଁ, ମୁଇଁ ଟିକେ ଡିସାଇଡ୍ କରସି, ଏମାନଙ୍କୁ ହେଲେ ପଚରାସି। ଆଉ କି ଦାଏଲ୍ ଦୁଲା ରାନ୍ଧମି, ଦାଏଲ୍ ତ ବିଲକୁଲ ଇଚ୍ଛା ନି ଲାଗ୍ବାର ମତେ। ଦେଖୁନ୍ କାଣା ରାନ୍ଧୁଛେଁ ଯେ ମୁଇଁ କହେମି ଫିର୍ ଆପଣମାନଙ୍କୁ। ସୋ ଫ୍ରେଣ୍ଡସ୍, ମୁଇଁ ତ ରନ୍ଧା ବଢ଼ା କଲି, କିଛି ବି ଆପଣମାନଙ୍କୁ ନି ଦେଖାଲି। ଏଛନିକା ଖାଇବା ଲାଗି ବଢ଼େଇଛେଁ, ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ। ଆଉ ରାନ୍ଧିଛେଁ ଆଜକା ଫୁଲକୁବି ଆଲୁ ଭଜା ଆଉ ପାତଲଘଣ୍ଟାର ଲେଥା। ପାତଲଘଣ୍ଟା ରାନ୍ଧି କରିଛେଁ, ବାଇଗଣ, ମାଖନ ଆଉ ମୂଲା ଦେଇକରି। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ଦେଖଉଛେଁ, ଦେଖୁନ୍। ଏଛନିକା ଖାଇ ସାରିଲା ପରେ ମୁଇଁ ଶୋଇ ପଡ଼ବି, ତାରପରେ ଉଠିଲେ ଆପଣମାନଙ୍କ ସାଙ୍ଗେ ସନ୍ଧ୍ୟା ବେଲେ କଥା ହେମି। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ, ମୁଇଁ ଆଜକା ରାନ୍ଧିଛେଁ ଏଇଟା ଫୁଲକୁବି ଆଲୁ ଭଜା ଆଉ ମୂଲା, ବାଇଗଣ ଆଉ ଟମାଟର ଦେଇକରି ଖଟା ବନେଇଛେଁ ବେସାର ଦେଇକରି। ବହୁତ ଟେଷ୍ଟି ଲାଗୁଥିଲା, ବହୁତ, ବିଶ୍ୱାସ କରୁନ୍, ଏତେ ସୁନ୍ଦର ଲାଗୁଥାଏ କହନି। ତ ଦେଖୁନ୍ ଭିଡିଓଟା ଆଗକେ ଆଗକେ, ତାରପରେ ଆମେ କାହିଁ ଯିମୁ କାହିଁ ନାଇଁ, ସନ୍ଧ୍ୟାରେ କାଣା ଆନମୁ ସେଟା ଆପଣମାନଙ୍କୁ ଦେଖଉଛେଁ ଆଗକେ ଆଗକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଛନି ହେଇଗଲା ସନ୍ଧ୍ୟା ବେଲର ଟାଇମ୍, ଆଉ ଆମେ ଏଛନିକା ଯାଉଛୁଁ ଗୁଟେ ଜାଗା। ତ କେନ୍ଠାନ୍କେ ଯାଉଛୁଁ? ବଜାର କଲକତ୍ତା ଯିମୁ କହିକିରି କହୁଛନ୍ କହୁନ୍ ତ। ଏଠାନେ ସେ ନେପାଳୀ ମାର୍କେଟ ଆଇଥିଲା ହେଲେ ଯିମୁ। ତାକର୍ ଲାଗି ସ୍ୱେଟର ଗୁଟେ ଅର୍ଜେଣ୍ଟ ଆନବାର୍। ତାକର୍ କିନି ତିନିଟା ସ୍ୱେଟର ହେଲାନ, ଫେର୍ ଗୁଟେ ସ୍ୱେଟର ଆନବେ ସେମାନେ। ତ ଚାଲୁନ୍ ଫ୍ରେଣ୍ଡସ୍, ବାହାରି ଗଲୁନ। ଏମାନେ ଦେଖିପାରୁଥିବେ ଗାଡ଼ି ବାହାର କରୁଛନ୍। ତ ମୁଇଁ ତାଲା ଲଗାସି ଆଉ ଏଛନିକା ଯାଉଛେଁ। ହେବା ହେଲେ ଗଲା ବେଲେ କେନ୍ଠାନ୍ କେନ୍ଠାନ୍କେ ଯାଉଛୁଁ ଟିକେ ଟିକେ ସେୟାର କରିଦେମି ଆପଣମାନଙ୍କର ସାଙ୍ଗେ, ନାଇଁ ହେଲେ ନି ହେ। ଚାଲୁନ୍, ମୁଇଁ ତାଲା ଦେସି ଆଉ ବାହାରି କରିକି ଆସୁଁ, ରାସ୍ତାନେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ସୋ ଫ୍ରେଣ୍ଡସ୍, ଇଟା ଆମେ ବାହାରି ଗଲୁନ କହୁନ୍ ତ ଆମର୍ ଗଲିନୁ। ତ ଇଟା ଆମେ ଟାଉନ୍ ରାସ୍ତାରେ ପହଞ୍ଚି ଗଲୁନ। ଏଛନିକା ଯାଉଛୁଁ, ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଛେଁ। ଏକ୍ଚୁଆଲି ଆମେ କାହିଁ ଯାଉଛୁଁ, ସତ୍ କଥା କହେବାର୍କେ ଗଲେ ବଜାର କୋଲକାତା। ତ ବଜାର କୋଲକାତା ଗଲୁଁ, ତାରପରେ ସେନୁ ଆମକୁ ପସନ୍ଦ ନି ଆସଲା ଯେନ୍ଟା ଆନବାର୍ ଥିଲା। ତ କାଣା ଆନବାର୍ ଥିଲା ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁନ୍ ଭିଡିଓଟା ପୁରା ଲାଷ୍ଟ ତକ୍, ଜାନିପାରବେ। ତ ଇଟା ଆମେ ଯାଇଥିଲୁ, ଯାଉଛୁଁ କହୁନ୍ ତ, ତ ବଜାର କୋଲକାତାରେ ଆମକୁ ପସନ୍ଦ ନି ଆସଲା, ତ ଆମେ ଗଲୁ ନେପାଳୀ ମାର୍କେଟ ନିକେ ମୋର୍ ହଜବେଣ୍ଡ ଲାଗି କିନି। ଆଘରୁ ମୁଇଁ କହିଦଉଛେଁ, ମୋର୍ ହଜବେଣ୍ଡ ଡ୍ୟୁଟି ଯିବାର୍ ଲାଗି ଗୁଟେ ଜ୍ୟାକେଟ୍ ଆନି କରି ଆସ୍ନୁ, ଆନବାର୍ ଥିଲା, ସେଥିର୍ଲାଗି ବୋଲିକରି ନେଇକରି ଆସ୍ନୁ। ତ ବଜାର କୋଲକାତା ଗଲୁ, ତାରପରେ ପସନ୍ଦ ନି ଆସଲା ସେନୁ ବେଲେ କିନି, ଆଉ ସେନୁ ନି ଆନିନ, ଆଉ ଆମେ ପଲାଲୁ ନେପାଳୀ ମାର୍କେଟ କହୁନ୍ ତ, ଗିରି ମଇଦାନ କହେସନ୍, ଖଡ଼ଗପୁରରେ ଅଛେ। ତ ସେଠାନ୍କେ ଗଲୁ ଆଉ ସେନୁ ପସନ୍ଦ ଆସ୍ଲା ସେନେ ବି ଆଉ ଆନ୍ଲୁ। ତ କେତେ ଟଙ୍କା କାଣା ପଡ଼ଲା ସେଟା ତ ମୁଇଁ କହି ନି ପାରେ। ମୁଇଁ କହେବାର୍ ଲାଗି ନି ଚାହେବାର୍, ସତ୍ କଥା କହୁଁ ତ, ସେଥିର୍ଲାଗି। ନାଇଁ ହେଲେ କହିଦେତି, କିଛି ଚିନ୍ତା ନିନ, କିନ୍ତୁ ନି କହେଁ। ତ ତାକର୍ ପସନ୍ଦରେ ଆନିଛୁଁ ଇଟା। ଆଉ ଏନ ଦେଖୁନ୍, କ୍ୟାମେରା ବ୍ଲର୍ ହେଇଯାଉଛି କେନ୍ତା ଯେ, କେନ୍ତା ଏନ୍ତା ହଉଛି କିଜାନି, ଟିକେ ଟିକେ ହେନ୍ତା ହେଇଯାଏସି, ଫୋକସ୍ ନି କରୁଥାଇ। ତ ଇଟା ଦେଖୁନ୍, ଆଉ ଟିକେ ଦୂର ଅଛେ, ଆମେ ପହଞ୍ଚି ଯିମୁ। ମୁଇଁ ଆଜକା ଭିଡିଓଟା ସ୍ପିଡ୍ ନି କରି, କାଏଁ କି ମୋର୍ ପାଖେ ବେଶୀ ଭିଡିଓ ନି ଥାଇ ନା, ସେଥିର୍ଲାଗି ବୋଲି ମୁଇଁ ଭିଡିଓ ସ୍ପିଡ୍ ବି ନି କରି। ତ ଆପଣମାନଙ୍କୁ ସେୟାର କରୁଛେଁ। ଇଟା ଠାନେ ଅଛି ଡେଭ୍ରି ସାଇଡ୍ ଦି ଦେଖୁନ୍, ହନୁମାନ ମନ୍ଦିରଟି ଠାନେ। ଇଟା ଲଜ୍ ଏ, ପ୍ରଜାପତି କହେସନ୍, ଗୁଟେ ଲଜ୍ ଅଛି ଇଟା। ତ ଇଟା ଆମେ ଯାଉଛୁଁ ଏଖନିକା। ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସବୁଆଡ଼େ ସେୟାର କରିଦେଇଛେଁ। ତ ଦେଖୁନ୍ ଭିଡିଓଟା। ଆଉ ଗୁଟେ ଜାଗାରେ କିନି ମ୍ୟାରେଜ୍ ହଉଥାଏ, ଏତେ ସୁନ୍ଦର ସଜେଇଥିଲେ, ଆମେ ଭାବୁଥିଲୁ କିଛି ପୂଜା ହଉଛି କେଁ କହିକରି। ମାନେ ବାହାରେ ଶିବ ଭଗବାନ ରଖିଦେଇଥିଲେ, ତାର୍ ପରେ ରଖିଥିଲେ ଇଟା। ସେନୁ ଭିତରକେ ଦେଖ ଗଣେଶ, ମାନେ ହେନ୍ତା ରଖିଦେଇଥିଲେ ବେଲେ ଯିଏ ଦେଖିଲେ ହେଲେ ଭାବବା ଯେ ନାଇଁ ପୂଜା ହଉଛି କହି ଦେଖଉଛେଁ। ଇଟା ମ୍ୟାରେଜ୍ ହଉଛି। ଇ ଗଲିରେ ଆମେ ଏଖନିକା ଢୁକନୁ, ଆମେ ଯିମୁ ନେପାଲି ମାର୍କେଟ। ତ ବେଲେ ଇଆଡ଼ୁ ଯାଇକରି ଆମେ ସେ ଆର ରାସ୍ତା ନିକେ ଯିମୁ। ତ ଇଟା ଦେଖୁନ୍ କେନ୍ତା ସୁନ୍ଦର ଡେକୋରେସନ୍ କରିଛନ୍ ଯେ, ଲାଇଟ୍ ଲାଗି କେନ୍ତା ଜନା ପଡୁଛେ। ଆଉ ଇ ସାଇଡ୍ ଦି ମୁଇଁ ଆପଣମାନଙ୍କର ସାଙ୍ଗେ ଜଷ୍ଟ ଟିକେ ସେୟାର କରିଦଉଛେଁ। ତ ଆମେ ଜଣେକେ ପଚରାନୁ କି କାଏଁ ପୂଜା ହଉଛି କି କାଣା ହଉଛି କହେନୁ ବେଲେ ସେମାନେ କହେଲେ କି ନାଇଁ, ଇଟା ବିହାଘର୍ ହଉଛି କହେଲେ। ଦେଖୁନ୍ କେନ୍ତା ସୁନ୍ଦର ପୁରା ସଜେଇ ଦେଇଛନ୍ ଯେ ତରେ ବୁଆ ଗଲାନ, ନି ହେଲେ ବି 7-8 ଲାଖ୍ ଟଙ୍କା ଖାଲି ଡେକୋରେସନ୍ ଥି ଲାଗ୍ବା ହେନ୍ତା। ତ ବାହାରେ ବାହାରେ ଶିବ ମୂର୍ତ୍ତିଟା ଅଛି। ଇଟା ପହଞ୍ଚି ଗନୁ ନେପାଲି ମାର୍କେଟ ନିକେ। ବେଶୀ ମୁଇଁ ଭିଡିଓ ନି କରି କହୁନ୍ ତ, ସମସ୍ତେ ମାନେ ଥିଲେ ଭେଲ୍ ମନା କରବେ କହିକରି ମୁଇଁ ବେଶୀ ବେଶୀ ଭିଡିଓ ନି କରି, ମୋବାଇଲଟା ତଲ୍ କରି କରି ଧରିଥିଲି ଆଉ ଟିକେ ଟିକେ ଭିଡିଓ କରିଦେଇଛେଁ। ଏମାନେ ଯାଉଛନ୍ ଆଗ୍ ଆଗ୍, ମୁଇଁ ଯାଉଛେଁ ପଛ୍ ପଛ୍। ତ ଏଠାନେ ସବୁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେଲି। ଆଉ ଏଇଟା ପଲେଇ ଆସ୍ନୁ ଆମେ ନେଇକରି ଆମର୍ ଜ୍ୟାକେଟ୍, ତାହାକର୍ ଲାଗି କହୁନ୍ ତ ଜ୍ୟାକେଟ୍ ନେଇକରି ପଲେଇ ଆସ୍ନୁ। ଆଉ ଇଟା ଆମେ ପାର୍ସଲ୍ ନେବାର୍ ଲାଗି ଖାନା ବସିଥିଲୁ ଏଠାନୁ। ଆମେ ଆଜକା କହିଲେ ନେଇଯିମା ପାର୍ସଲ୍ କଲେ ବେଲେ ମୁଇଁ ବି ହଁ କହେଲି, ଆଉ ପାର୍ସଲ୍ ନେଇ ଯାଉଛୁଁ ଆଜକା। ଆଉ ଆସିଲୁନୁ, ତାର୍ ପରେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୁଇଁ, କାଣା ଆନିଛୁଁ, କାଣା ନାଇଁ। ଆଉ ଏଇଟା ମୁଇଁ କହୁଥିଲି ଦେଖ ଟିକେ କ୍ୟାମେରାକେ କହିକରି ତାହାକୁ। ସୋ ଫ୍ରେଣ୍ଡସ୍, ଆମେ ଯାଇଥିଲୁ ବଜାର କୋଲକାତା କହୁନ୍ ତ, ତ ମୁଇଁ ହେନର୍ ଭିଡିଓ ମନା କଲେ, ସିକ୍ୟୁରିଟି ଗାର୍ଡ ମାନେ ଥିଲେ ହେଲେ ହେନୁ, ତ ସେଥିଲାଗି ନି କରି ଆଉ ନି କରିନ। ଆଉ କାଏଁସନ୍ କି ଇଟା କଲେ ସ୍ୱେଟର ଦେଖବାର୍ ଲାଗି, କାଏଁସନ୍ କି ଡ୍ୟୁଟି ଯାଉଛନ୍ ଯେ କି ନି ରାତି, ତାହାକୁ ଥଣ୍ଡା ଲାଗ୍ସି ଖୁବଟେ, ସେଥିଲାଗି ବୋଲି। ଆଉ ଏସି ରୁମ୍ ଫେରେ ନା, ତ ଟିକେ ମାନେ ହେଭିଟା ଆନବାର୍ ଲାଗି ଯାଇଥିଲୁ, ଟିକେ ମୋଟାଟା। ତ ଆମେ କିନି ବଜାର କୋଲକାତା ଦେଖଲୁ ଯେ ବଜାର କୋଲକାତା ନେ ହେନ୍ତେ ହିଁ ଆମେ ଯେନ୍ତାଟା ଖୋଜିଥିଲୁ ହେନ୍ତାଟା ନି ଥାଇ। ବେଲେ ଇନ ନେପାଲି ମାର୍କେଟ ଆଏସି ନଭେମ୍ବର ମାସ ନୁ ଆଏସି ଲେଖା ଲାଗୁଛି। ନି, ନି, ମାସେ ହେଇଗଲାନ ଓପନ କଲେନ ସେମାନେ। ଅକ୍ଟୋବର 20 ତାରିଖ ନୁ ଓପନ କରିଛନ୍ କହୁନ୍ ତ, ଇଟା ମାସେ ହେଇଗଲାନ। ତ ଅକ୍ଟୋବର ମାସ ନୁ ସେମାନେ ଆଏସନ୍ ଯେ ଜାନୁଆରୀ ଲାଷ୍ଟ ଫେବୃଆରୀ ମାସ କେ ଯାଏସନ୍। ତ ନେପାଲି ମାର୍କେଟ ନିକେ ଯାଇଥିଲି, ଯେନ୍ଟା ଛୋଟିଆ କ୍ଲିପଟେ ମୁଇଁ କରିଛେଁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ଏଇଟା ଦେଖୁନ୍, ତିବତ ମାର୍କେଟ ନୁ ଆନିଛୁଁ ଏଇଟା। କାଏଁସନ୍ କି ତାକର୍ ଲାଗି ଜ୍ୟାକେଟ୍। ତ ସେମାନେ ଆସୁନ୍, କହେବି ଖୁଲି କରି ଦେଖେଇଦେବେ, ଆଉ ଫେର୍ ଚଉନ୍ତି କରି ରଖବେ, ମୁଇଁ ଚଉନ୍ତି ନି ପାରେ, ସେଥିର୍ଲାଗି ମୁଇଁ ନି ଦେଖେଁ। ତାମାନେ ଆସୁନ୍, କହେବି ଭିଡିଓ ଟିକେ ବନାମି, ଏଇଟା ବାହାର କରି ଦେଖେଇ ଦିଅ କହେମି ବେଲେ ହଁ କହେବେ। ତାରପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ, ତାକର୍ ଲାଗି ଆମେ ଆନିଛୁଁ ଜ୍ୟାକେଟ୍। ନାଇଟ୍ ଡ୍ୟୁଟି ଯାଏସନ୍ କିନି, 3 ଦିନ ଯାଉଛନ୍ ହପ୍ତାକ, ସେଥିର୍ଲାଗି ବୋଲି ତାକୁ ଟିକେ ମାନେ ଗରମ କପଡ଼ା ବେଶୀ ଦରକାର, ସେଥିର୍ଲାଗି। ତ ଏଇଟା ଆନିଛୁଁ। କେନ୍ତା ଫୋକସ୍ ନି କରବାର୍ କ୍ୟାମେରାଟା କିଏ ଜାନିଛେ। ତ ନାଚୁଥିଲେ ଏଇଟା ମୁଇଁ ଦେଖ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଭିଡିଓଟା କେନ୍ତା ଲାଗଲା, ଜ୍ୟାକେଟ୍ଟା କେନ୍ତା ଲାଗଲା, କମେଣ୍ଟ କରିକି।